ରେ ବାବା, ତମ ଘର ଆଡ଼େ ଯାଇଥିଲି, ତମେ ଇନେ ଝାଡୁ ମାରୁଛ କେଁ? ହେଁ? ଆଜ୍ଞା, ଆଲିସ୍ କେଁ? ହଏ, ହଏ। କାଁ କାମରେ ଆଲିସ୍ ଆଜ୍ଞା? ମୁଇଁ ସେ ସର୍ଭେ ବାଲା ତ। ସର୍ଭେ ବାଲା? ହଏ, ହଏ, ହଏ। ତମ ଘରର ନମ୍ବର ଟିକେ କହେବ? ଏ ଭାଇ, ନମ୍ବର ବଲେ କାଁଟା ଆଜ୍ଞା? ନା ଜାନା ମୁଇଁ। ଘରର ନମ୍ବର ଲେଖା ହେଇଥିସି ତମ ଘରର। ଆମ ଘରର ନମ୍ବର? ହୁଁ, ତମ ଘରର ନମ୍ବର। ମୁଇଁ ନା ଜାନା, ମୋର୍ ବାବୁକେ ଡାକି ଦେଇଛେ। ଡାକ ତ ତମ ବାବୁକେ। ହଁ। ଏ ବାବୁ କାନ୍ଥୁନୁ, ବାବୁ କାନ୍ଥୁନୁ, ଆ ତ। କାଁ ହେଲା ବାପା? ଇ ନମ୍ବର ବେଲେ କାଣା ଜାନସୁସ୍ କେଁ? ପଚରାଉଛନ୍। କହ ବାବୁ। ଆମର୍ ଘର ଦୁଆର ଅଛେ ଯେ କେଁ? ହଁ, ହଁ, ସେ ନମ୍ବର କହ ତ। ପଚରାଉଛନ୍। କେତେ କେତେ ଥିଲା ଯେ ନାଇଁ ଜାନେ। ଏଇଠି ତ ଲେଖା ହେଇଛେ 6411। 64 ନାଇଁ, 1 2 ପଛେ ଥିଲା। ହଁ, ଥିବା ରେ ବାବୁ, ହଁ ଥିବା, 3111, ହଁ ଥିବା। ଲେଖା ହେଇଛେ। ଆମେ ଜାନିଛୁସ୍ କେଁ? ତମେ ଏଠିରେ କାଣା କରୁଛ? ଏଠିରେ ଆଜ୍ଞା, ଏ ଦେ, ଇଟା ମାନେ ଆମେ ଖାଉଛୁ ଆଜ୍ଞା, କାଣା କରମୁ, ଆମେ ଜଙ୍ଗଲିଆ ଲୋକ୍। ତମର ଖାନା ପିନା ନାଇଁ କି ଘରରେ? ଖାନା ପିନା ବଇଲେ ଆଜ୍ଞା, ଇଟା ତ ଖାଉଛୁ ଆର୍ ରହୁଛୁ ଆଜ୍ଞା। ଆର୍ ଖାନା ପିନା ନାଇଁ ନା। ତମର ଏଇଠି, ଏଇଟା କି ତମ ଘର କି ସେଇଟା ତମ ଘର? ଆମ ଘର ସେଇଟା ଆଜ୍ଞା, ଚାଲକୁରିଆ। ହୁଁ, ଚାଲକୁରିଆ। ତମର ନାମ କାଣା? ମୋର୍ ନାଁ ଆଜ୍ଞା ଢୁକଢୁକୁ। ଢୁକଢୁକୁ। ମାରିସ୍ କେଁ? ନା, ନା ରେ ପୁତା, ନା, ଏଇଟା କାଁ କଥା କହୁଛେ ଏଇଟା? ହଁ? କାଁ କହୁଛେ? ମାରିସ୍ କେଁ? ନା, ନା ରେ ପୁତା, ନା ମାର, ନା ମାର। କାଁ କଥା କହୁଛେ? ଏଇଟା ଆମର ଆଜ୍ଞା, ନା ମାର, ନା ମାର। ନା, ନା, ନା ମାର, ନା ମାର। ଆଉ ତମର ପିଲା କେତେଟା, ଆଉ ତମର ମେଜି କେତେଟା? ମୋର୍ ମେଜି ଆଜ୍ଞା ତିନିଟା। ଯେ, ଏ, ବାବୁ ରେ, ସେଇଟା ତ। ଏତାର ମା ମାନେ ମକେ ଠକି କରି ପାଲାଲେ, ତିନିଟା ମୋର୍ ମେଜି ଆଜ୍ଞା। ତିନିଟା ମେଜି, ଗୁଟେ ପିଲା? ଆଜ୍ଞା, ଗୁଟେ ପିଲା, ଇ ବି ଛୋଟାଟା ଆଜ୍ଞା। ଛୋଟାଟା? ହଏ, ଛୋଟାଟା। ହଁ। ତ ଆଜ୍ଞା, ଆମର ତିନିଟା ମେଜି, ଯେ ପଲେଇଲେ ଯେ ନି ଏବାର ଆଜ୍ଞା। ତ ଆଜ୍ଞା, ଆମର୍ ମେଜି ମାନଙ୍କର ନାଁ କହିଦେମି କେଁ? ହଁ, କହିଦିଅ ତ ତମର ମେଜି ମାନଙ୍କର ନାଁ। ଗୁଟେକର୍ ନାଁ ଢୁରସୁଡ଼ି, ଆର୍ ଗୁଟେକର୍ ନାଁ ଭୁଟୁଡ଼ି, ଆର୍ ଗୁଟେକର୍ ନାଁ ସେ ତୋର୍ ସାନ ମାନ ନାଁ କାଣା ବୋ? ହୁରସୁଲି। ହୁରସୁଲି। ଏ ବା ସେ ମୋର୍ ମେଜି ହୁରସୁଲି ସାନଟା ଆଜ୍ଞା। ଏନ୍ତା କଥା କସି ଯେ, ନାଇଁ କହନା ଆଜ୍ଞା। ପୁରା, ପୁରା ଚାଣ୍ଡିଟା, ଚାଣ୍ଡିଟା ଆଜ୍ଞା। ଚାଣ୍ଡିଟା? ହଁ। ଆଜ୍ଞା, ଜିଜା ବି ବଲ୍ ଦେସେ। ହେନ୍ତା ବଲସି। ମୋକେ ପିଟିଛେ ଯେ ଏଇଟା ଉସ୍କି ଯାଇଛେ। ଯେ, ଆଜ୍ଞା। ଆରୁ କାଣା କହୁଥିଲିସ୍ କେଁ? ଫଲମୂଲ ନେବେସ୍ କେ ଆଜ୍ଞା, ତମର ଗାଁନେ ମିଲସି କି ନାଇଁ? ନାଇଁ, ଆମର ଗାଁନେ ଫଲମୂଲ ଟିକେ ଅସୁବିଧା ଅଛେ। ନା ମିଲେ? କରୋନା ଭାଇରସ କାଜେ ଟିକେ ଅସୁବିଧା ଅଛେ, ଫଲମୂଲ ଟିକେ ମିଲବା ନାଇଁ ଆରୁ। କରୋନା ଭାଇରସ ବୋଲେ କାଣା? ଇ ବା, ଇ କାଁଟା ଆଜ୍ଞା, ଏଟା କାଁ ବଲସ? ତମେ ନାଇଁ ଜାନ, ସେଟା ଆମର ଟାଉନ କେ ଆଇବ, ସେଟା ଜାନବ। ଆଉ ତମର ଇ ଜଙ୍ଗଲେ କିଛି ନାଇଁ। ଆମ ଟାଉନ କେ ଯିବ ବୋଲେ ଜାନବ ସେ କରୋନାର। କାଁ କରସେ? କରୋନା ବୋଲେ ରେ ବାବୁ, ଖାଉଛି ଯେ। ବେମାର, ବେମାର, ସେଟା ବେମାର। ବେମାର ବୋଲେ କାଣା? ସେଟା ହେଲା ମରିଯିବ ସେ ବେମାର ହେଲା ବୋଲେ। ଓ। ଡର ଲାଗଲା ବାପା ମତେ। ନା, କିଛି, କିଛି ହବନି, କିଛି ହବନି। ଇ ବିଦେଶୀ ଲୋକ ମାନକେ ହଉଛି ବା। ତମନକେ କିଛି ହବନି, ଜଙ୍ଗଲିଆ ଲୋକ ମାନକେ କିଛି ହବନି ଆରୁ। ନା ଡର ବେଟା, ନା ଡର। ଚେରେ ଦେଖୁଛୁ? ହଏ। ଚେରେକେ ମାରବିସ୍, ଏନ୍ତା ମାରବିସ୍ ଯେ ନାଇଁ କେ। ଚେରେ ମାରଛ ତମନେ? ହଁ ଆଜ୍ଞା, ଚେରେ ମାରସୁ। ଏ ଦେ ବଟେ। ଯେ ଆଜ୍ଞା। ହଁ। ଆରୁ କାଁ କାଣା ପଚରାବିସ୍ କେ ପଚରା ଆଜ୍ଞା। କାଁ କାଣା ପଚରାବିସ୍ ପଚରା। ପଚରଉଛି। ଇଟା କେତେ ଦିନୁ ଏଠି ଅଛ ତମେ? ଆଜ୍ଞା, ଇଟା ଆମର୍ ଘର ଏକା ଇଟା ଆମର୍। ଦାଦି ପୁରସାନୁ ଅଛୁଁ ଆଜ୍ଞା, ଦାଦି ପୁରସା। ତମର ଦାଦିର ନାମ କାଣା? ଦାଦିର ନାଁ ଭୁଟଭୁଟୁ। ଆରୁ ତମର ବାପାର ନାମ? ବାପାର ନାଁ ସୁକନା। ଠିକ୍ ଅଛି। ଠିକ୍ ଅଛି, ସବୁ ତମ ଖାନା ପିନା ସବୁ ଆଇବ ଏଠିକୁ। ଆଜ୍ଞା। ଖାନା ପିନା ଆଇବା? ଜଙ୍ଗଲିଆ ମାନକୁ ସବୁ ଦିଆ ହଉଛି ନା। ସେଠି କହିବ, ଆମ ଟାଉନ କହିବ, ଖାଇବ। ହଁ। ଟାଉନକୁ ସବକୁ ଦିଆ ହଉଛି ନା। କେନ୍ତା କିରି ଯିମୁ ଆଜ୍ଞା ଟାଉନ କି? ଆଇବ, ସେଠି ଆଇବ, ଚାଲି ଚାଲି ଆଇବ। ହଉ। ଚାଲି ଚାଲି। ଆମେ ଚାଲି ପାରତେ ଆଜ୍ଞା। ଆମେ ଖୁବ୍ ଖୁବ୍ ଦୂର ଚାଲି ପାରତେ। ଠିକ୍ ଅଛି, ଆଇବ, ଖାଇବ, ଯିବ। ଦୁଇ ବେଲ ଖାନା ଦିଆ ହଉଛି, ଆଇବ, ଖାଇବ, ଯିବ, ହେଲା। 14 ତାରିଖ ତକ୍ ଦୁଇ ବେଲ ଖାନା ଦିଆ ହେବା। ଆଜ୍ଞା। ଆସବ, ଖାଇବ 14 ତାରିଖ ତକ୍। ଆଜ୍ଞା। ହଁ, ତା ହେନ୍ତା କିରି ବି ଆଜ୍ଞା, 14 ତାରିଖ ଆମେ ଯିବୁ। ହଉ। ଠିକ୍ ଅଛି, ଯାଇସି ମୁଇଁ ଏନ୍ତା ହେଲେ। ଆଜ୍ଞା। ବାପା, କେନ୍ କଥା କହିଲେ? କୋରୋନା କି କାଣା ଗୁଟେ ହେଇସେ ପରେ ଯେ ଆଜ୍ଞା କହୁଥିଲେ। କରୋନା। ହଏ, କୋରୋନା। ଯେ ହେଟା କହୁଥିଲେ ଯେ ଖାନା ଦେବେ ପରେ। ହଁ। ଯେ ଯିମୁ। ନା ଗଲେ ବି, ହଏ, ନା ଗଲେ, ଭାତ, ସେ ଚଉଲ ମିଲବା ରେ ବେଟା, ନା ଗଲେ ନା ମିଲେ ଯେ। ଖାମୁ ପୁରା କୁଟା କୁଟା କରି ଖାମୁ, ଇଟା କେତେ ଦିନ ଖାମୁ କହ? ହଁ। ହେଟା ତ ବାରି ଖାଇଥିଲି ଯେ ମଜା ଲାଗିଗଲା। କେନେ ଖାଇଥିଲିସ୍? ହଁ? କେନେ ଖାଇଥିଲିସ୍? ଏ ଭଟା ଟିକରା ଆମେ ତ ଚଲବା ଟିଫିନ୍ କେ ବେଟି ଆନଲି। ହଁ, ଏନ୍ତା ସେ, ଏନ୍ତା ରାନ୍ଧସୁ ନାଇଁ କେଁ? ହଁ। ଆର୍ ସେ ମନକରଟା ଅଲଗା ଥିଲା। ହଁ। ଅଲଗା ଥିଲି ଯେ, ଏନେ ବେଟି ଆନଲି ତାର ବସଲି, ଇଟା କାଣା ଦେଖସି ବୋଲି, ଦେଖିସି ଯେ କାଣା ମଜା ଲାଗଲେ। ହଁ। ହଁ। ମଜା ଲାଗଲେ? ହଁ। ହଁ, ହେଟା ହେଲେ ଯିମା ବେଟା। ଆର୍ ସେ ଧୋପ୍ ଧୋପ୍ ଟା କାଣା ଥିଲା ଯେ, ହେଟା ଚାଖଲି। ଆର୍ ଗୁଟେ କାଣା ଥିଲା ଯେ, ଖାଇଦେଲେ, ୱା କଲି। ହଁ। ହେଟା ରେ ବାବୁ, ସେ ଲମ୍ବାଟା, ଲମ୍ବାଟା ଏଟା ତ। ଲାମ୍ବା ଲାମ୍ବା ଥିଲା। ହଁ, ହଁ। ଏଟା ପତର ପତର ଭଲିଆ ଦିଶେ। ଓ, ଏନ୍ତା ଦିଶେ? ହଁ। ହଁ। ଗୁଟେ କାମ କର। ହଁ। ଆମେ ଯାଉଁ। ହଁ। ଆମେ ଯାଉଁ ସେ, ସେନେ ଖାମାସ୍ ଆରୁ ଆମାସ୍, ହେଲା? ଆଜ୍ଞା କହିଥିଲେ। ହଁ। ହଁ, ଚାଲ୍।